ଫାଇନାଲି ମୁଇଁ ପହଞ୍ଚି ଯାଇଛେ ଭାଇମାନେ ସମ୍ବଲପୁରର ହୁମାଦୁମା ମନ୍ଦିରକେ। ଆଉ ଦେଖିପାରୁଛନ୍, ଇଟା ହେଉଛେ ସେ ନଦୀଟା ଅଛେ, ଯେନ୍ ନଦୀଟା ଅଛେ ସେ ନଦୀର ମାଛ୍ ମାନେ। ଆପଣମାନେ ଦେଖିପାରୁଥିବେ ନଦୀର ମାଛ୍ ମାନେ, ଇ ମାଛ୍ ମିନିମମ୍ ବି 10 କିଲୋ, 15 କିଲୋ ଲେଖା ଅଛନ୍। ଆଉ ଇ ମାଛ୍କେ କିଏ ବି ଛିଁ ନି ପାରନ୍, କାଏଁ ଯେ ବୋଇଲେ ଜାନିଛନ୍ ହୁମାଦୁମା ମନ୍ଦିରେ ଗୁଟେ କୀର୍ତ୍ତିଟା ଅଛେ। ଇନର ମାଛ୍କେ ଯେନ୍ମାନେ ଛିଁସନ୍ କି ଯେନ୍ମାନେ ନେସନ୍ କିମ୍ବା ଖାଇ ଖୁଆ ଦେସନ୍ ବେଲେ ସେମାନେ ଯେନ୍ଟା କି ଆଗରୁ ଗୁଟେ କୀର୍ତ୍ତିଟା ଅଛେ, ସେନ ଜଣେ ଏନ୍ତା ମାଛ୍ଟା ଧରିଥିଲେ ଆଉ କାଟିଥିଲେ ବେଲେ ପଥର ପାଲଟି ଯାଇଥିଲେ, ପଥର ସାଜି ଯାଇଥିଲେ। ସେଥିର୍ଲାଗି ଇନର ମାଛ୍କେ କିଏ ଛିଅନ୍ ନାଇଁ। ଏଇଟା ହେଉଛେ ଭଗବାନ ଅଂଶର ମାଛ୍। ଆଉ ଇ ମାଛ୍ଟା ଆପଣମାନେ ଯେବେ ବି ଯେବେ ସେବେ ଦେଖିପାରବେ। ଦେଖୁନ୍, ଆପଣମାନେ ଖରା ମାସେ ଗଲେ ବି ଦେଖିପାରବେ, ଆପଣମାନେ ବର୍ଷା ମାସେ ଯାଉନ୍, ଥଣ୍ଡା ମାସେ ଯାଉନ୍, କେନ୍ସି ମାସରେ ବି ଯାଉଛନ୍, ଆପଣମାନେ ଇ ମାଛ୍କେ ପୁରା ଦେଖିପାରବେ। ଇ ମାଛ୍ଟା ଏକା ସବୁବେଲେ ପୁରା ଏନ୍ତା ଚହଲୁଥିସନ୍, ସବୁବେଲେ ବଡ଼ ବଡ଼ ମାଛ୍ ଆପଣମାନେ ଦେଖିପାରବେ। ବଡ଼ ମାଛ୍, ଛୋଟ୍ ମାଛ୍ଟା ସବୁ ମିଶିକରି ଦେଖିପାରୁଛନ୍। ମିନିମମ୍ ବି କେଡ଼େ କେଡ଼େ ବଡ଼ ବଡ଼ ମାଛ୍ ଅଛନ୍ ଯେ ନାଇଁ କହନା, ଏତେ ଖୁସ୍ ଲାଗିଯାଏସି। ଆପଣମାନେ ଥରେ ଯାଇକରି ଆସୁନ୍ ହୁମାଦୁମା ମନ୍ଦିରକେ, ଯେନ୍ଟା କି ସମ୍ବଲପୁରରୁ 30-35 କିଲୋମିଟର ଦୂରେ ରହିସି, ସମ୍ବଲପୁର ଡିଷ୍ଟ୍ରିକ୍ଟ ଭିତରେ ରହୁଛେ। ଏ ମାଛ୍ଟା ପୁରା ଏତେ ସୋ ଲାଗୁଥିସି, ଏତେ ସୁନ୍ଦର ଲାଗୁଥିସି ଯେ କହିଲେ ବି ନାଇଁ ସରେ। ଆପଣମାନେ ଯଦି ଯିବେ ବୋଲେ ଥରେ ଦେଖିଦେବେ। ଦେଖୁନ୍, ଇଟା ଯେନ୍ଟା କି ଚରା ଯେତେବେଲେ ଫିକି ଦେଉଥିସନ୍, ତାଙ୍କର ଖାଇବାର୍ ଲାଗି ଖାନାଟା ଯେତେବେଲେ ଫିକିଦେବେ, ସେନ ଖାନା ବି ଘିନୁଆ ମିଲସି ମାଛ୍ ଖାଇବାର୍ ଲାଗି। 20 ଟଙ୍କା, 30 ଟଙ୍କା ଦେଲେ ଘିନୁଆ ମିଲିଯାଏସି। ଆଉ ଫିକିଦେବେ ବୋଲେ ଆପଣମାନେ ପୁରା ଦେଖିପାରବେ, ଉପରକେ ଡେଗି ଡେଗି କରି ମାଛ୍ ମାନେ ଖାଉଥିସନ୍, ଛିନି ଛିନି କରି ନେଇଯାଉଥିସନ୍। ଦେଖୁଛନ୍ କେତେ ମଜା ଲାଗୁଥିସି ମାଛ୍ଟା ଦେଖବାର୍ ଲାଗି। ଇନ ଯେନ୍ ନଦୀଟା ଅଛେ, ହୁମା ନଦୀଟା ଅଛେ, ସେ ହୁମା ନଦୀରେ ଆପଣମାନେ ଇ ଜାଗା ଦେଖିପାରବେ। ଇଟା ହଉଛେ ହୁମା ନଦୀର ଦୃଶ୍ୟଟା। ଦେଖିପାରୁନ୍ କେନ୍ତା ମାଛ୍ କେନ୍ତା ଚହଲୁଛନ୍। ଦେଖୁନ୍, ଇ ପ୍ରକାର ଆପଣମାନେ ମାଛ୍ଟା ଦେଖିପାରବେ ସେ ଜାଗାରେ। ଆଉ ଏନ୍ତା ଯେନ୍ଟା କି ପୁରା ଏକ ନମ୍ବର ପ୍ରକୃତି ଅଛେ, ଏକ ନମ୍ବର ଦୃଶ୍ୟଟା ଅଛେ। ଦେଖୁନ୍ କେନ୍ତା ମାଛ୍ ପୁରା ଚହଲୁଛନ୍। ଇ ଜାଗାରେ ସବୁବେଲେ ଏନ୍ତା ମାଛ୍ ଚହଲୁଥିସନ୍। ଯେବେ ବି ଆପଣମାନେ ଯିବେ ନାଇଁ କେଁ, ଇ ଜାଗାରେ ସବୁବେଲେ ଦେଖିପାରବେ। ଇ ମାଛ୍ଟା ପୁରା ସବୁବେଲେ ଇନ ଚହଲୁଛନ୍। କେନ୍ସି ମାସରେ ବି ଯାଉଛନ୍, ଆପଣମାନେ ଦେଖିପାରବେ। ଇ ମାଛ୍ଟା କେନ୍ସି ଆଡ଼େ ଯାଉନ୍ ନାଇଁ, ଇ ଜାଗାରେ ହିଁ ଥିସନ୍। ଯେବେ ବି ଆପଣମାନେ ଯିବେ, ସମ୍ବଲପୁର ବୁଲି ବୁଲା ଯାଉଛନ୍ ବେଲେ ଆପଣମାନେ ହୁମାଦୁମା ମନ୍ଦିରକେ ଯିବାର୍ ଲାଗି ଥରେ ଚେଷ୍ଟା କରବେ। ବହୁତ ବଢ଼ିଆ ଡିଜାଇନ ଇନ ଅଛେ, ଆପଣମାନେ ବହୁତ ବଢ଼ିଆ ମନ୍ଦିର ଦେଖିପାରବେ ଇନ। ତାପରେ ଡଙ୍ଗା ବି ବସି ପାରବେ, ମଜା ନେଇ ପାରବେ। ମାଛ୍ ମାନେ ଦେଖୁନ୍, ସେ ଚାରିଆଡ଼େ ପୁରା ନଦୀର ଯେତେ ଏରିଆର ନଦୀ ଅଛେ, ସବୁଆଡ଼େ ଯେନ୍ଟା କି ଏ ମାଛ୍ଟା ଚହଲୁଥିସନ୍। ଏଇଟା ହଉଛେ ବଡ଼ ମାଛ୍, ଛୋଟ ମାଛ୍ ସବୁ ଇନ ମିଶିକରି ଅଛନ୍। ଆପଣମାନେ ପୁରା ଯାଉଛନ୍ ବେଲେ ଥରେ ପୁରା ଖୁସ୍ ହେଇଯିବେ, ଦିଲ୍ ଖୁସ୍ ହେଇଯିବେ। ଦେଖୁନ୍ କେତେ ମଜା ସେ ଚହଲୁଥିସନ୍, ଖେଲୁଥିସନ୍, ବୁଲୁଥିସନ୍। ଆପଣମାନେ ପୁରା ଏଇଟା ଯେନ୍ଟା କି ନିହାତି ଭାବେ ଦେଖିପାରବେ। ଥରେ ଆପଣମାନେ ବି ଯାଉନ୍ ଆଉ ଦେଖିକରି ଆସୁନ୍, କେତେ ନି କେତେ ମଜା ଲାଗୁଥିସି। ଦେଖୁନ୍, ଦେଖୁନ୍, ଚରା ଯେତେବେଲେ ଫିକି ଦେଉଥିସନ୍ ଲୋକମାନେ ନାଇଁ କେଁ, ଚରା ଯେତେବେଲେ ଫିକି ଦେଉଥିସନ୍, ଏଇଟା ପୁରା ଉପରକେ ଉପକି କରି ଡେଗେ ଡେଗେ କରି ମାଛ୍ ମାନେ ଖାଉଥିସନ୍। କେତେ ନି କେତେ ମଜା ଲାଗୁଥିସି। ଦେଖୁନ୍, ମାଛ୍ କେତେ ନି କେତେ ଅଛନ୍, ମିନିମମ୍ ବି ହଜାର ହଜାର କୁଟି କୁଟି ମାଛ୍ ହେଇଯିବେ ଏଇ ଜାଗାରେ। ଆପଣମାନେ ଥରେ ଦେଖିଦେବେ, ପୁରା ଦିଲ୍ ଖୁସ୍, ଦିଲ୍ ଖୁସ୍, ଦିଲ୍ ଖୁସ୍ ହେଇଯିବେ। ଠିକ୍ ଅଛେ, ଆପଣମାନେ ବି ଥରେ ହୁମାଦୁମା ମନ୍ଦିରକେ ବୁଲି ଆସବେ, ଏଇ ଦୃଶ୍ୟଟା ଦେଖିପାରବେ।